ବଢିଆ ଲାଗବା ଏଟା ବି। କେତେ ଫିନିସିଂ ଦେଖୁନ୍, ପୁରା ପିଓର ପାଟ ଭାଇ ସାଇନିଂ ଅଛି। ପାଟର୍ନ ଲାଗବା। ବର୍ଡରଟା ଦେଖୁନ୍, ବଟଲ ଗ୍ରୀନ କଲରରେ ଆସବା। ଏଟାର ପ୍ରାଇସ୍ ବି 4000 ଆସବା। ଦେଖୁନ୍, ମାତ୍ର 4000 ଟଙ୍କା। ଦେଖୁନ୍, କେତେ ଫିନିସିଂ, କେତେ କ୍ୱାଲିଟି ଦେଖୁନ୍, ପାଟଲି ପାଟ। ପୁରା କୋଣାର୍କ ମନ୍ଦିର। ଏ ଟୋଟାଲ ଶାଢ଼ୀ ଆସବା, ଏଟା ପାଟଲି ନାଇଁ ସେଟା। ଏଟା ପାଟଲି ନାଇଁ, ଏଟା ଫୁଲ ବଡିରେ ଆସବା। ଏଟା ଦେଖୁନ୍, ଏଟା ଆଞ୍ଚଲ। ଆଞ୍ଚଲ ରହିବା ଏନ୍ତା। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। 6200 ଟଙ୍କା ମାତ୍ର। ଦେଖୁନ୍, ମାତ୍ର ମାତ୍ର 6200। 6200 ଟଙ୍କାରେ ଦେଖୁନ୍, ପିଓର ସମ୍ବଲପୁରୀ ଶାଢ଼ୀ ଅଛେ, ଦେଖୁନ୍, ଧଡ଼ି କମ ଅଛେ, ଚଉଡ଼ା ଧଡ଼ି ଅଛେ ଫେର୍। ଦେଖୁନ୍, ତାର ଆଞ୍ଚଲଟା ବି କେତେ ଫାଇନ୍ କାମ ହେଇଛେ, ବଢିଆ ଲାଗବା ଏ ଶାଢ଼ୀ। ଆଉ ବଡିଟା ବି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ନବକୁଠିରେ। 7500 ଟଙ୍କା। ମାତ୍ର ମାତ୍ର 7000। 7500 ଟଙ୍କା ଦେଖୁନ୍, ପୁରା ଅଫର ରେଟ୍ ମିଲୁଛେ, ଦେଖୁନ୍, ବହୁତ ହି ଶସ୍ତା ଫାଇନ୍ କ୍ୱାଲିଟିର ଶାଢ଼ୀ। ସପ୍ତାରେ ଆସବା ଏଟା। ଏଟା ଦେଖୁନ୍, ଏଟା ଆଞ୍ଚଲ। ଏଟା ତାର ବଡି ଦେଖୁନ୍, ଷ୍ଟାର ସପ୍ତାରେ ବି ଆସିଗଲାନ ଦେଖୁନ୍, ମିକ୍ସ ପାଟ ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ବହୁତ 6000 ଟଙ୍କା। ମାତ୍ର? ମାତ୍ର 6000। ବିଶ୍ୱାସ ନାଇଁ ଦେଖୁନ୍, 6000 ଟଙ୍କା ଦେଖୁନ୍, ମିକ୍ସ ପାଟ କେନ୍ତା ଡିଜାଇନ ମିଲୁ। ଆଉ ଗୋଟେ ଦେଖୁନ୍, ରାନୀ ପିଙ୍କ କଲରରେ। ବହୁତ ହି ବଢିଆ କଲର ଯାଉଛେ। ମିକ୍ସ ପାଟ ଲେକିନ୍ ଅରିଜିନାଲ ବି ଦିଶବା ପିନ୍ଧି ବେଲେ, ବହୁତ ହି ବଢିଆ କ୍ୱାଲିଟି ବାଲା। ଅରିଜିନାଲ ଲେଖା ଅଛି ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲ ରହିବା। ଏଟା ତାର ବଡି ସାଇଡଟା ଦେଖୁନ୍, ବହୁତ ବଢିଆ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ବଢିଆ ଜବରଦସ୍ତ କଲେକ୍ସନ। ଦେଖୁନ୍, ରଜ ଲାଗି ସ୍ପେଶାଲ ଦେଖୁନ୍, ଆପଣଙ୍କର 500 ଟଙ୍କା ଆଜ୍ଞା ଡିସକାଉଣ୍ଟ କରିଦେଲେ। 11,000 ଶାଢ଼ୀ ଦେଖୁନ୍, 9500। ଅଛି। ଏଟା ଗୋଟେ ଦେଖୁନ୍, 9800ର ଅଛେ, କେତେରେ ଦେମା ଯେ କହେମା। ଦେଖୁନ୍, ଏଟା ତାର ଆଞ୍ଚଲ। 9000ରେ ଦେବାର କଥା, 8800। ଆଉ ବଡି ଦେଖୁନ୍। 8800। 8800 ଟଙ୍କା ଦେଖୁନ୍, 9000 କମ ସେ କମ ଦେବାର କଥା, ଲେକିନ୍ 8800 ଟଙ୍କାରେ ଦିଆ ହଉଛେ। ଏଟା ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ପୁରା ଲେଟେଷ୍ଟ କଲେକ୍ସନ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ବେଷ୍ଟ ରହିବା, କିଛି ଇସ୍ୟୁ ନା ହୁଏ। ଆଉ ବଡିଟା ବି ଦେଖୁନ୍। ମାତ୍ର 8000 ଟଙ୍କା। ଦେଖୁନ୍, ମାତ୍ର 8000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କରେ ଅଛି ଦେଖୁନ୍। ବହୁତ ହି ବଢିଆ ଲାଗୁଛେ ଦେଖୁନ୍, ପିଓର ପାଟ, ପୁରା ପ୍ରିମିୟମ। 16,500। 16,500 ଟଙ୍କା। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଗ୍ରୀନ କଲରରେ ଧଡ଼ି ସପ୍ତା। ଧଡ଼ିରେ ସପ୍ତା ଦେଖୁନ୍, ଏଟା ପାଞ୍ଚ ଧଡ଼ିରେ ଅଛି। ପାଞ୍ଚ ଧଡ଼ିରେ ଫେର୍ ଅଛି। ଦେଖୁନ୍, ପୁରା ନୂଆ ପ୍ୟାଟର୍ନ ବି ଦେଖୁନ୍। ତାରପରେ ଲହରିଆ ସପ୍ତା ବି ଅଛି ତଲେ, ଉପରେ ବି ଦେଖୁନ୍ ଗୋଟେ ନୂଆ ପ୍ୟାଟର୍ନରେ ଅଛି। ଆଞ୍ଚଲ ବି ଦେଖୁନ୍। ଆଞ୍ଚଲଟା ଦେଖୁନ୍ କେତେ ବଢିଆ ଲାଗୁଛେ। ଖାସ୍ ଲାଗୁଛେ ପୁରା। କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ପହଞ୍ଚିଲୁ ନା ଶିବାନୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଅଛି ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରେ। ଆଉ ତାଙ୍କରନୁ କେତେ ବଢିଆ ବଢିଆ ଶାଢ଼ୀ, କେତେ ବଢିଆ ଡ୍ରେସ୍, ସବୁ ପ୍ରକାରର ସମ୍ବଲପୁରୀ ଶାଢ଼ୀର କଲେକ୍ସନ, ଏକ ସେ ଏକ କଲେକ୍ସନ ଆପଣମାନେ ଦେଖବାର୍ ଲାଗି ମିଲିଯିବା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲିଯିବା, ସେଟା ଆଗକେ ଦେଖବା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଇନଫରମେଟିଭ ଭ୍ଲଗଟେ ହେବା। ତ ଚାଲୁନ୍, ଭିଡିଓକେ ବିନା ଷ୍ଟାର୍ଟ କରମା, ଏକ୍ସକ୍ଲୁସିଭ ଦେଖମା ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟରରୁ ସମ୍ବଲପୁରୀ ଶାଢ଼ୀ। କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନକେ ଯଦି ଆସବେ ବେଲେ କିଛି ଏନ୍ତା ପ୍ରକାରର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ କଲେକ୍ସନ, ମୋଦି ଜ୍ୟାକେଟ ନେଇକି, ଡ୍ରେସ୍ ନେଇକି ଆମେ ଗଲା ଭିଡିଓରେ ସବୁ କଲେକ୍ସନ ମାନେ ଦେଖେଇଛୁ, ହେଲେ ଆଜିକା ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତ ଚାଲୁନ୍ ତାଙ୍କନୁ ପଚାରମା। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେର୍ କହିଦଉନ୍। ମୋର୍ ନାଁ ଶିବାନୀ ମେହେର ଆଉ ଆମର୍ ଦୁକାନର ନାଁ ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର। ଆଉ ଆମର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ଗଲା ଭିଡିଓରେ ବି ଆମେ ଡିଟେଲରେ କହିଦେଇଥିଲୁ। ଆଉ ଯଦି ବି ଆପଣମାନେ ଯଦି ଆସୁଛନ୍, ରାସ୍ତା ଜାନି ନାଇଁ ପାରେ, ନନ୍ଦପଡ଼ା ରାସ୍ତା ଯେନ୍ମାନେ ବାହାରୁ ଆସୁଛନ୍, ସେମାନେ ଗୁଗଲ ମ୍ୟାପ୍ରେ ସର୍ଚ୍ଚ କରିଦେବେ। ଗୁଗଲ ମ୍ୟାପ୍ରେ ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର ବୋଲେ ତାଙ୍କର ମ୍ୟାପ୍ର ଲୋକେସନ୍ ଆସିଯିବା। ଯେନ୍ମାନେ ତାଙ୍କର ହ୍ୱାଟ୍ସଆପ୍ ନମ୍ବରକେ ହାଇ ବି ପଠେଇଦେବେ, ହାଇ ମେସେଜ୍ କରିଦେଲେ ବି ଅଟୋ ଲୋକେସନ୍ ଗୁଗଲ ମ୍ୟାପ୍ର ବି ପଲେଇଯିବା। ଆପଣମାନେ ଆସିକି ଡାଇରେକ୍ସନ୍ ସେଟ୍ କରି ଆସବାର୍ ଲାଗି କିଛି ଅସୁବିଧା ନାଇଁ ହୁଏ। ଆଉ ଯଦି ବି ଦେଖୁନ୍, ଯେନ୍ ଯେନ୍ ଶାଢ଼ୀ ଦେଖାବା ଇହାନି ଆଗକେ, ଅନଲାଇନ୍ ଯଦି ମଗାବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରିବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ୍ ଦେଖମା? ଆଜି ସ୍ପେଶାଲ ପାଟର କଲେକ୍ସନ୍ ଦେଖମା ରଜ ଲାଗି। ରଜ ଲାଗି ପାଟର ସମ୍ବଲପୁରୀ ଶାଢ଼ୀ ଦେଖମା। ପାଟ, ମିକ୍ସ ପାଟ, ଅରିଜିନାଲ ପାଟ ସବୁ ଦେଖାମା। ସବୁ ପ୍ରକାର ସମ୍ବଲପୁରୀ ଶାଢ଼ୀ ବି କିଛି କଲେକ୍ସନ୍ ଦେଖମା। କେତେଟା କଲେକ୍ସନ୍ ଦେଖାମା। ତ ଯାଉଁ, ବିନା ଡେରି କରି ଷ୍ଟାର୍ଟ କରମା, ଦେଖମା। କେନ୍ କଲେକ୍ସନ୍ ଦେଖମା? ଏଇଟା ଗୋଟେ ଦେଖୁନ୍। ନବକୋଠିରେ ଅଛେ ଦେଖୁନ୍। ନବକୋଠିରେ ଅଛେ, ବ୍ଲାକ୍ ଆଉ ଗ୍ରୀନ କଲର ଉପରେ। ମିକ୍ସ ପାଟରେ ଆସବା ଦେଖୁନ୍। ନାଇଁ, ପାଟଲି ପାଟ ଦେଖୁନ୍। ପାଟଲିରେ ଏଇଟା ଆସବା। ହଁ। ପାଟଲିରେ ଦେଖୁନ୍ ନବକୋଠି, ପହଲା ଦେଖବାର୍ କେ ମିଲୁଛେ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଞ୍ଚଲ। ୱିଥ୍ ବ୍ଲାଉଜ ପିସ୍ ବି ରହବା। ବ୍ଲାଉଜ ପିସ୍ ବି ଆସବା। ତାର ଫୁଲ ବଡିଟା ଏନ୍ତା ଆସବା। ଆଉ ବ୍ଲାଉଜ ପିସ୍ ବି ରହବା। ବ୍ଲାଉଜ ପିସ୍ ବି ରହିବା ଦେଖୁନ୍। ମାତ୍ର 4000 ଟଙ୍କା ଆସବା। 4000 ଟଙ୍କା ଦେଖୁନ୍, ନବକୋଠିର ପାଟଲି ପାଟ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ। ବେଶୀ ଫୁଲ ନାଇଁ, ଏମିତି ଲମ୍ବା ଲମ୍ବା ଫିଟ୍, ଏଇଟା ବି ପାଟଲି। ଏଇଟା ବି ଦେଖୁନ୍। ଏଇଟା ବି ଦେଖୁନ୍, ପାଟଲି ପାଟ। ପର୍ପଲ କଲର ଉପରେ ଅଛି ଦେଖୁନ୍। ଦେଖୁନ୍, ତାର ବଡିଟା ଏନ୍ତା ଆସବା। ଏଇଟା ତାର ବ୍ଲାଉଜ ପିସ୍ ସବୁଥି ଆସବା, ସବୁଥି ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଆସବା। ଏଟାର ଦାମ ସେମ୍ ପ୍ରାଇସ୍ ରହବା, 4000। 4000 ଟଙ୍କା ଦେଖୁନ୍, ଏଟା ବି ଆସିଯିବା। ଆଉ ଗୋଟେ ଦେଖୁନ୍, ସ୍କାଏରେ ରାନୀ କଲର ବର୍ଡର। ବହୁତ ବଢିଆ ଲାଗୁଛେ। ଏଟା ବି ପାଟଲି ପାଟ, ମିକ୍ସ ପାଟରେ ଆସବା ଦେଖୁନ୍। ଏଟାର ପ୍ରାଇସ୍ ବି ସେମ୍ ରହବା, 4000 ଟଙ୍କା। ଏଟାର ପ୍ରାଇସ୍ ବି ଦେଖୁନ୍, ମାତ୍ର 4000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ବି ପାଟଲି ପାଟ। ଦେଖୁନ୍ ତାର କୁଞ୍ଚଟା। ଆଉ ବଡିଟା ଦେଖୁନ୍। ପାଟଲି ପାଟ, 4000 ଟଙ୍କା। ଦେଖୁନ୍, କେତେ ବଢିଆ ବଢିଆ ଶାଢ଼ୀ ଦେଖୁନ୍, ତାଙ୍କର ଦୁକାନ ନେଇ ପାରବେ। ଦେଖୁନ୍, ଗୋଟେ ଜାମୁ କଲରରେ ଅଛି, ବଢିଆ ଲାଗବା ଏଟା ବି। କେତେ ଫିନିସିଂ ଦେଖୁନ୍, ପୁରା ପିଓର ପାଟ ଭାଇ ସାଇନିଂ ଅଛି ଦେଖୁନ୍। ପାଟ ଏନ୍ତା ଲାଗବା। ବର୍ଡରଟା ଦେଖୁନ୍, ବଟଲ ଗ୍ରୀନ କଲରରେ ଆସବା ଦେଖୁନ୍। ଏଟାର ପ୍ରାଇସ୍ ବି 4000 ଆସବା। ଦେଖୁନ୍, ମାତ୍ର 4000 ଟଙ୍କା। ଦେଖୁନ୍, କେତେ ଫିନିସିଂ, କେତେ କ୍ୱାଲିଟି ଦେଖୁନ୍, ପାଟଲି ପାଟ। ଆର୍ ପାଟଲି ପାଟର ବି ଏତ୍କି ଡିମାଣ୍ଡ ହଉଛେ ବି, ଯାହା ଆସଲେ ବି ଷ୍ଟକ୍ ପୁରବାର ନାଇଁ, ଏତ୍କି ଡିମାଣ୍ଡିଂ ରହୁଛେ ପାଟଲି ପାଟ। 4000 ଟଙ୍କା ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ମିଲବା ବେଲେ କାଁ ହେଲେ ଆଉ ଦୁସରା କାଣା ଘିନବେ ଦେଖୁନ୍। ଏଟା ଦେଖୁନ୍। ଏଟା କୁଞ୍ଚରେ ଗୁଟେ ଡିଜାଇନ ପଡ଼ସି। ଏଟା ବଡି ସାଇଡ୍ ର। ବଡି ସାଇଡ୍ ର ହେବା ଦେଖୁନ୍। ଏନ୍ତା ହିସାବରେ ଅଛି ପାଟଲି ପାଟ, ସେଥିଲାଗି ବି କହେସନ୍ ପାଟଲି ପାଟ। ତାରପରେ ଦେଖମା। ଦେଖୁନ୍, ମିକ୍ସ ପାଟ ଦେଖମା। ତାରପରେ ଷ୍ଟାର୍ଟ ହେଲା ମିକ୍ସ ପାଟ। ଏଟା ପୁରା ଟୋଟାଲ କୋଣାର୍କରେ ଦେଖୁନ୍, କୋଣାର୍କ ମନ୍ଦିର, କୋଣାର୍କ ମନ୍ଦିର। ଏ ଟୋଟାଲ ଶାଢ଼ୀ ଆସବା, ଏଟା ପାଟଲି ନାଇଁ ସେଟା। ଏଟା ପାଟଲି ନାଇଁ, ଏଟା ଫୁଲ ବଡିରେ ଆସବା। ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଞ୍ଚଲ ରହବା ଏନ୍ତା। ଆର୍ ବଡିରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। 6200 ଟଙ୍କା ମାତ୍ର। ଦେଖୁନ୍, ମାତ୍ର ମାତ୍ର 6200। 6200 ଟଙ୍କାରେ ଦେଖୁନ୍, ଏନ୍ତା ଶାଢ଼ୀ ମିଲୁଛେ ତାଙ୍କର ଦୁକାନରେ। ବିଶ୍ୱାସ ନାଇଁ ହେଲେ ଦେଖୁନ୍, 7000, 8500 ଟଙ୍କା ଶାଢ଼ୀ ଦେଇଛେ ଦେଖୁନ୍, ମାତ୍ର। ଦେଖୁନ୍, ମିକ୍ସ ପାଟରେ ଷ୍ଟାର ସବଟା। ଦେଖୁନ୍, ଷ୍ଟାର ସବଟାରେ ଆସବା ଏଟା। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ତାର ବଡି ଦେଖୁନ୍, ଷ୍ଟାର ସବଟାରେ ବି ଆସିଗଲାନ ଦେଖୁନ୍, ମିକ୍ସ ପାଟ ବହୁତ ହି ସୁନ୍ଦର ଦେଇଛେ ଦେଖୁନ୍, ବହୁତ। 6000 ଟଙ୍କା। ମାତ୍ର? ମାତ୍ର 6000। ବିଶ୍ୱାସ ନାଇଁ ହେଲେ ଦେଖୁନ୍, 6000 ଟଙ୍କାରେ ଦେଖୁନ୍, ମିକ୍ସ ପାଟ କେନ୍ତା ଡିଜାଇନର ମିଲୁଛେ। କାହିଁ ଖୋଜବେ ବେଲେ ବି ଏତ୍କି ଶସ୍ତାରେ ଏତ୍କି କ୍ୱାଲିଟି ଶାଢ଼ୀ ଆପଣମାନେ କାହିଁ ନା ପାନ୍। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଟା ବି ଫୁଲ ବଡି ସବଟା ଅଛେ। ଜଏଣ୍ଟ ସବଟା ଦେଖୁନ୍, ଦୁଇ ଦୁଇଟା ସବଟା ଏଟା ଜଏଣ୍ଟ ହେଇଛେ। ଏଟା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। 6000 ଟଙ୍କା ଏଟା ବି। 6000 ଟଙ୍କା ଦେଖୁନ୍, ପାଟ ଶାଢ଼ୀ, ମିକ୍ସ ପାଟ ଶାଢ଼ୀ ଖୋଜବେ ବେଲେ ବି କାହିଁ ଏତ୍କି ଶସ୍ତାରେ କାହିଁ ନା ପାନ୍। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ପର୍ପଲ କଲରରେ ମିକ୍ସ ପାଟ। ଏଟା ମିକ୍ସ ପାଟ ଅଛେ ଦେଖୁନ୍, ପର୍ପଲ କଲରରେ। ବଢ଼ିଆ ଲାଗବା ଦେଖୁନ୍, ଜିନା ପାଟ ଡିଜାଇନ ହେଇଛେ। କେତେ ବଢ଼ିଆ କାମ ହେଇଛେ ଦେଖୁନ୍, ପୁରା ଅରିଜିନାଲ ବାଇ ଦିଶୁଛେ। ଆଞ୍ଚଲ ଅରିଜିନାଲ ଲେଖା ଲାଗୁଛେ। ଦେଖୁନ୍, ଏଟା ହେଲା ଆଞ୍ଚଲ। କପଡ଼ା ବି ବହୁତ ସଫ୍ଟ ରହବା ଏଟା। ଆର୍ ବଡି ବି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। 8000 ଟଙ୍କା ମାତ୍ର। ଦେଖୁନ୍, 8000 ଟଙ୍କା ଦେଖୁନ୍, କେତେ ବଢ଼ିଆ ପୁରା ଅରିଜିନାଲ ବାଇ ଦିଶୁଛେ ମିକ୍ସ ପାଟ, ଆପଣମାନେ ନେଇ ପାରବେ ଶିବାନୀ ମେହେର ନାନୀଙ୍କର ଦୁକାନ। ତାଙ୍କର ଦୁକାନ ତ ବହୁତ ହି ଫେମସ, କମ୍ କମ୍ ଦାମରେ ସମ୍ବଲପୁରୀ ଶାଢ଼ୀ ମିଲସି ବୋଲି। କପର ସଲଫେଟ କଲରରେ। ଅନଲାଇନ ବି ଏଟା ମଗେଇ ପାରବେ। ଦେଖୁନ୍, ଅନଲାଇନ ବି ଆପଣ କରିଦେବେ। ଅନଲାଇନ ଅଫଲାଇନ ଦୁଇଟା। ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା ଅନଲାଇନ। ଆଞ୍ଚଲ। ଏଟା ତାର ବଡିଟା। Body side. ଇତାର ପ୍ରାଇସ୍ ବି ସେମ୍ 8000 ରହେବା। ଦେଖୁନ୍, ଇତାର ଦାମ ବି 8000 ଟଙ୍କା ଆସିଯିବା ଆପଣଙ୍କର ଲାଗି। ଦେଖୁନ୍, ସ୍ପେଶାଲ ଡିସକାଉଣ୍ଟ ରେଟ୍‌ରେ ଆପଣଙ୍କୁ ମିଲି ଯାଉଛେ ପାଟ ଶାଢ଼ୀ ମାନେ। ଦେଖୁନ୍, ଏଟା ଗୋଟେ ଅରେଞ୍ଜ କଲର ଉପରେ ଅଛେ। ଏ ସେ ବୁଢ଼ା ବୁଢ଼ୀ ଡିଜାଇନ ଟାଇପର ଅଛେ। ଟେରାକୋଟାରେ। ଟେରାକୋଟାରେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ବଡି ସାଇଡ୍। ବଡି ସାଇଡଟା ଦେଖୁନ୍, ବହୁତ ବଢ଼ିଆ ସାଇନିଂ ଆଉଛେ। ଇତାର ପ୍ରାଇସ୍ 8500। 8500 ଟଙ୍କାରେ ଦେଖୁନ୍, ଆପଣମାନେ ମଗେଇ ପାରବେ। ଆଉ ଗୋଟେ ଦେଖୁନ୍, ରାନୀ ପିଙ୍କ କଲରରେ। ବହୁତ ହି ବଢ଼ିଆ କଲରରେ ଆଉଛେ। ମିକ୍ସ ପାଟ, ଲେକିନ୍ ଅରିଜିନାଲ ବାଇ ଦିଶବା ପିନ୍ଧିଥିବେ, ବହୁତ ହି ବଢ଼ିଆ କ୍ୱାଲିଟି ବାଲା। ଅରିଜିନାଲ ଲେଖା ଅଛେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲ ରହବା। ଏଟା ତାର ବଡି ସାଇଡଟା ଦେଖୁନ୍, ବହୁତ ବଢ଼ିଆ ଲାଗେ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଡବଲ ଧଡ଼ିରେ ଅଛେ। ଡବଲ ଧଡ଼ି, ମାଛ ଧଡ଼ିରେ ଦେଖୁନ୍, ପରଭା ଡିଜାଇନ ଥାଇକରି କେତେ ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନଟା। ଯା, ଯା। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ଏଟା ତାର ବଡିଟା ଦେଖୁନ୍। 10,000 ଟଙ୍କା। ସରି, 9500 ଟଙ୍କା। 9500 ଟଙ୍କା ଦେଖୁନ୍ ଆପଣମାନେ। ଏଟା ନୂଆ କଲର ବ୍ଲାଉଜ ପିସ୍, କଲରଟା ବି ବଢ଼ିଆ ଲାଗବା। ଲାଇଟ୍ ଗ୍ରୀନରେ ଅଛେ। ଗ୍ରୀନ ତ ନୁହେଁ, ଏଟା ସୁମତି କଲରରେ। ଆଉ ଗୋଟେ ଦେଖୁନ୍, ପରଭା ଡିଜାଇନରେ। କପର ସଲଫେଟ କଲର। ପରଭା ଡିଜାଇନ ଦେଖୁନ୍, କପର ସଲଫେଟ କଲର। ଡିଜାଇନ ନାଇଁ। ହଁ, ଟିକେ ଟିକେ ପରଭା ଡିଜାଇନ ହେଇଛେ ଆଉ। ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ତାର ବଡି ସାଇଡରେ ହବା ଦେଖୁନ୍। 8500 ଆସବା ପ୍ରାଇସ୍ ବି। 8500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ। ଏଟା ଗୋଟେ ଦେଖୁନ୍, କଫି କଲରରେ। ସବୁ ମିକ୍ସ ପାଟ ମାନେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, କେତେ ହାଇଲାଇଟ ହଉଛେ ଦେଖୁନ୍, ପୁରା ପିଓର ପାଟ ବୋଲେ ଜଣେ କହେଲେ କି ଜାନି ପାରବା। ଦେଖୁନ୍, ଏଟା ମିକ୍ସ ପାଟ ବୋଲେ। ଏଟା ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ପୁରା ଲେଟେଷ୍ଟ କଲେକ୍ସନ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ବେଷ୍ଟ ରହବା, କିଛି ଇସ୍ୟୁ ନା ହୁଏ। ଆର୍ ବଡିଟା ବି ଦେଖୁନ୍। ମାତ୍ର 8000 ଟଙ୍କା। ଦେଖୁନ୍, ମାତ୍ର 8000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ବଢ଼ିଆ ଫାଇନ୍ କ୍ୱାଲିଟିର କଲେକ୍ସନଟେ ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ। ଆପଣମାନେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଆଉ ଗୋଟେ ଦେଖୁନ୍, ୟୁନିକ୍ କଲରଟେ, ମିକ୍ସ ପାଟରେ ପୁରା ଅରିଜିନାଲ ଲେଖା ଲାଗୁଛେ ଦେଖୁନ୍। ଲାଇଟ୍ ସ୍କାଏ କଲରରେ ଅଛେ। ଘର ଡିଜାଇନ ଆଉ ଟେରାକୋଟା ଡିଜାଇନ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ତାର ପୁରା ବଡିଟା ଦେଖୁନ୍। 8000 ଟଙ୍କା ମାତ୍ର ଆସବା। ମାତ୍ର 8000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ନେଇପାରବେ। ସ୍ପେଶାଲ ରଜ ଲାଗି ମିକ୍ସ ପାଟରେ ହିଁ ଦେଖାମା ଆଜି ଦେଖୁନ୍। ଆଜିକା ଦେଖୁନ୍ ସ୍ପେଶାଲ ରଜ ଲାଗି ଦେଖୁନ୍ ମିକ୍ସ ପାଟର ସ୍ପେଶାଲ କଲେକ୍ସନ। ଦେଖାମା, କମ୍ ଦେଖାମା କଟନ ଶାଢ଼ୀ। ଆର ଯେନ୍ କ୍ୱାଲିଟିର କଲେକ୍ସନ ଦେଖୁନ୍, ଦେଖୁନ୍ ସବୁ ଲାଇଟ୍ ଲାଗି ଯାଇ, ପୁରା ପିଓର ବାଇ ଦିଶୁଛେ। ଟେରାକୋଟାରେ ଦେଖୁନ୍, ଫୁଲ ବଡି ଟେରାକୋଟା। 8000 ଟଙ୍କା। 8000 ଟଙ୍କା ମାତ୍ର ଏଟା। ଜବରଦସ୍ତ କଲେକ୍ସନ, କ୍ୱାଲିଟି ବାଲା କଲେକ୍ସନ ଆପଣମାନେ ନେଇପାରବେ। ସବୁ ଖୁଲି ଖୁଲି ନାଇଁ ଦେଖୁନ୍। ଲେଟ୍ ହେଇଯିବା, ଯେ କହେବେ ବେଲେ ପୁରା ଫଟୋ ମାରଲେ ବି ଦେଇ ଦିଆ। ଫଟୋ ଦେଇଦେମା, ୟା ତ ଭିଡିଓ ବି ଯେ କହେବେ ଦେଇଦେମା। ୟାନି ଅନଲାଇନର ବି ବଢ଼ିଆ ପୁରା ତାକର। 8500। 8500 ଟଙ୍କା। ଆସବା ଦେଖୁନ୍, 9000। ମନ୍ଦିର ଡିଜାଇନରେ ଅଛି। ଆଉ ଗୋଟେ ଦେଖୁନ୍ ବ୍ଲାକରେ। ଏତାର ପରେ ଦେଖାମା ଅରିଜିନାଲ ପାଟ। ଏଟା, ଏତାର ପରେ ପିଓର ପାଟ। ପିଓର ପାଟ ଦେଖାମା। ଦେଖୁନ୍, ଏଟା ଜାଗର ଡିଜାଇନରେ। ଏଟା ବି ବଢ଼ିଆ ଲାଗବା ଦେଖୁନ୍। ଖାଲି କପଡ଼ାର ଡିଜାଇନ ଜାନିକରି ରେଟ୍‌ର ଫରକ ଆଏ। ଏତାର ପ୍ରାଇସ୍ ବି 9000 ଆସବା। ଏଟା ଦେଖୁନ୍, 9000 ଟଙ୍କା ଦେଖୁନ୍, ଏଟା ବି ଆସିଯିବା ମିକ୍ସ ପାଟ। ତାର ପରେ ଦେଖମା ଆମେ ପିଓର ପାଟ। ୟାନି ପିଓର ପାଟ ନାଇଁ? ଏଛେନ୍ ଦେଖମା ପିଓର ପାଟରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲରଟା, ସ୍କାଏ ବ୍ଲୁ କଲରରେ ଅଛେ। ପିଓର ପାଟ। ପିଓର ପାଟ ଏଟା। ତୁଇ ଟିକେ ପିଇବୁ, ମୁଇଁ ଟିକେ ପିଇମି। ଏଟା ଦେଖୁନ୍, ଏଟା ଆଁଚଲ। ଏଟା ତାର ବଡି ଦେଖୁନ୍, ପିଓର ପାଟ। ବଢ଼ିଆ ଲାଗୁଛେ କଲରଟା ବି। ପ୍ରାଇସ୍? ଏଟାର ଦାମ? ଏଟାର ଦାମ କେତେ କହେଲେ? ଏଟା 16,500 ଅଛେ, ଆର ଦେଖୁନ୍, ଏଟାର ବ୍ଲାଉଜ ପିସ୍ ୱାର୍କ। 16,500 ଟଙ୍କା ପଡ଼ବା। ଦେଖୁନ୍, ଏଟାର ଫେର ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କରେ ଅଛେ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ପିଓର ପାଟ, ପୁରା ପ୍ରିମିୟମ। 16,500। 16,500 ଟଙ୍କା। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଗ୍ରୀନ କଲରରେ ଧଡ଼ି ସପ୍ତା। ଧଡ଼ିରେ ସପ୍ତା ଦେଖୁନ୍, ଏଟା ପାଞ୍ଚ ଧଡ଼ିରେ ଅଛେ। ପାଞ୍ଚ ଧଡ଼ିରେ ଫେର ଅଛେ। ଦେଖୁନ୍, ପୁରା ନୂଆ ପ୍ୟାଟର୍ନ ବି ଦେଖୁନ୍। ତାପରେ ଲହରିଆ ସପ୍ତାଟେ ବି ଅଛେ ତଲେ, ଉପରେ ବି ଦେଖୁନ୍ ଗୋଟେ ନୂଆ ପ୍ୟାଟର୍ନରେ ଅଛେ। ଆର ଦେଖୁନ୍, ଆଁଚଲ ବି ଦେଖୁନ୍। ଆଁଚଲଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଖାସ୍ ଲାଗୁଛେ ପୁରା, ଅଲଗ ହି ଲାଗବା। ଏଟା ତାର ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଏଟାର ବ୍ଲାଉଜ ପିସ୍‌ଟା ବି ଦେଖୁନ୍। ବ୍ଲାଉଜ ପିସ୍ ବି ଦେଖୁନ୍। ବ୍ଲାଉଜ ପିସ୍‌ରେ ବି ସପ୍ତାର କାମ ହେଇଛେ। ଲହରିଆ ସପ୍ତାର କାମ ହେଇଛେ। ଏଟାର ପ୍ରାଇସ୍‌ଟା 17,500 ଟଙ୍କା। ଦେଖୁନ୍, 17,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ଜବରଦସ୍ତ କଲେକ୍ସନ। ଏଟା ଆଉ ଗୋଟେ କଲର ଥିଲା, ଏଟା ଦେଖାও। ଏଟା ଗୋଟେ ଦେଖୁନ୍। କେତେ ବଢ଼ିଆ। ସପ୍ତାରେ। ସପ୍ତାର ମଡେଲ। ଆଉ ଏଟା ଦେଖୁନ୍, ଏଇ ଡିଜାଇନର ପିଓର ପାଟ ଶାଢ଼ୀ। ଏଇ ଡିଜାଇନଟା ବହୁତ ଚଲୁଛେ। ଏଇ ଡିଜାଇନଟା ପହଲା ବୁକିଂ ଆସେ, ଦେଖୁନ୍ ସେ ଭିଡିଓ। ଏଟା ଦେଖୁନ୍ ଆଁଚଲ। ଯେ ଦେଖଲେ ବି ଫାଷ୍ଟ ନେସନ୍ ଏଇ ଡିଜାଇନ। ଆର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଲାଇଟ୍ କଲର ଉପରେ ଅଛେ, ବହୁତ ସୁନ୍ଦର ଲାଗବା ଏଟା ବି। ଏଟା ଦେଖୁନ୍, ବ୍ଲାଉଜ ପିସ୍‌ରେ ଲାଇନିଂ ଆସବା। 16,000। 16,000 ଟଙ୍କା ଆସବା। 16,000 ଟଙ୍କାରେ ଦେଖୁନ୍। ଆଉ ଗୋଟେ କଲର ଅପସନ ବି ଆଭେଲେବଲ ଅଛେ। କଲର ଅପସନଟା ଲାଇଟ୍ ପର୍ପଲରେ। ଏଟାର ଦାମ ବି ସେମ୍ ହେବା ନା? ସେମ୍ ପ୍ରାଇସ୍ ହେବା ଦୁଇଟାର। ଦେଖୁନ୍, ଏଥି ଯଦି ପୁରା ଫଟୋ ଆପଣଙ୍କୁ ଯଦି ଦରକାର, ଯଦି ଆପଣ ଅନଲାଇନ ବୁକିଂ କରବାର ଲାଗି ଚାହୁଁଛନ୍, ପୁରା ଫଟୋ ବି ଦିଆ ହେବା। ଏଟା ଗୋଟେ ଦେଖୁନ୍, ଜିନା ପାଟ। ଜିନା ପାଟ ଦେଖୁନ୍, ସେଲିବ୍ରିଟି ଚଏସ୍ ପାଟ ଶାଢ଼ୀ ଦେଖୁନ୍, ଆପଣମାନେ ବି ନେଇପାରବେ। ଦେଖୁନ୍, ଜିନା ପାଟ। ଜିନା ପାଟ। ଦେଖୁନ୍ ତାର ଆଁଚଲଟା। ଏଟାର ସବୁ କଲର ଆଭେଲେବଲ ରହିସି। ଆର ବଡି ଦେଖୁନ୍। ଏଟାର ପ୍ରାଇସ୍? ଏଟା ବ୍ଲାଉଜ ପିସ୍‌ରେ ୱାର୍କ ଆସବା ବି ଲାଗୁଛେ। ଦେଖି, ନାଇଁ, ୱାର୍କ ନାଇଁ। ପ୍ଲେନ୍ ଆସବା। ତାରପରେ ଏଟାର ରେଟ୍ କେତେ କହେଲେ କି? 13,500। ଦେଖୁନ୍, ମାତ୍ର 13,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଜିନା ପାଟ, ସମ୍ବଲପୁରୀ ପିଓର ପାଟ ଦେଖୁନ୍, ଆପଣମାନେ ଏଟା ନେଇପାରବେ। ଦେଖୁନ୍, ରାନୀ କଲର ଆଉ ଗ୍ରୀନ କଲର ଉପରେ। ପାଞ୍ଚ ଧଡ଼ିରେ ଅଛେ। ପାଞ୍ଚ ଧଡ଼ିରେ ଅଛେ, ବହୁତ ସୁନ୍ଦର ଲାଗବା ଏଟା। ଦେଖୁନ୍ ତାର ଆଁଚଲଟା। ଗ୍ରୀନ କଲର ଉପରେ ରହବା। ଆର ବଡିରେ ଦେଖୁନ୍। ଫୁଲ ବଡିଟା ଦେଖୁନ୍। ଜଙ୍ଗଲ ଡିଜାଇନ ଅଛେ, ମାତ୍ର 17,000 ଟଙ୍କା ରହବା ଏଟାର ପ୍ରାଇସ୍। 17,000 ଟଙ୍କା ଦେଖୁନ୍, କେତେ ବଢ଼ିଆ ଡିଜାଇନଟେ ଆପଣ ନେଇପାରବେ। ବେଷ୍ଟ ବେଷ୍ଟ କ୍ୱାଲିଟି ପିଓର ପାଟ, ପୁରା ଫାଇନ୍ କ୍ୱାଲିଟି ପିଓର ପାଟ ମାନେ ନେଇପାରବେ। ଏଟା ଗୋଟେ ଦେଖୁନ୍, ଲାଇଟ୍ କଲର ଉପରେ। ଅଫିସିଆଲ କଲର ଦେଖୁନ୍। ଅଫିସିଆଲ ପ୍ୟାଟର୍ନ, ଚକୋଲେଟ କଲର, ଏଇ ଚକୋଲେଟ କଲର ନାଇଁ, କ୍ରିମ କଲର। ଦେଖୁନ୍, ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ଫୁଲ ବଡି। ଫୁଲ ବଡି ଦେଖୁନ୍। 14,000 ଟଙ୍କା ଆସବା ଏଟା। 14,000 ଟଙ୍କା ଦେଖୁନ୍, ପିଓର ପାଟ, ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ ଦେଖୁନ୍। ରେଟ୍ ମାନେ ଦେଖୁନ୍, କମ୍ପେୟାର କରି ଦେଖୁନ୍, ବହୁତ ଶସ୍ତା ପଡୁଛି ତାଙ୍କର ଦୁକାନ, ପୁରା ଶସ୍ତା ହିଁ ଲାଗ୍ସି। ଏଟା ଗୋଟେ ଦେଖୁନ୍, ଲେମନ ଗ୍ରୀନ ଉପରେ। ଡବଲ ଧଡ଼ି ଅଛି। ଡବଲ ଧଡ଼ି ଦେଖୁନ୍, ଲେମନ ଗ୍ରୀନ। ୟୁନିକ୍ ଲାଗବା ଏଟା ବି ଦେଖୁନ୍, ମେରୁନ୍ କଲର ଧଡ଼ିରେ ବଢ଼ିଆ ଲାଗୁଛେ। ଗର୍ଜିୟସ୍ ଲାଗବା ଏଟା ବି ଦେଖୁନ୍। ଦେଖୁନ୍, ଏଟା ତାର ଆଁଚଲ। ଫୁଲ ବଡିର ଲୁକ୍‌ଟା ଦେଖୁନ୍। ବଡି ଦେଖୁନ୍। 17,000 ଟଙ୍କା ମାତ୍ର। 17,000 ଟଙ୍କା ପଡ଼ବା। ଦେଖୁନ୍, ପିଓର ପାଟ ଡବଲ ଧଡ଼ି ଉପରେ ଅଛେ। ଆର୍ କଲର ବି ଦେଖୁନ୍, ସବକନୁ ଅଲଗା ହିଁ ଲାଗୁଛେ। ଆଉ ଭିତରେ ଦେଖୁନ୍, ମଜୁର ଡିଜାଇନରେ କେତେ ବଢ଼ିଆ ଲାଗୁଛେ ଦେଖୁନ୍। ମଲ୍ଟି କଲରରେ। ମଲ୍ଟି କଲର ଦେଖୁନ୍, ଏଟା ଅଶ୍ବିନୀ ଶାଢ଼ୀ ନା, ମଲ୍ଟି କଲର ହିଁ ଆସି। ଏଟା ଲାଲ ଧଡ଼ି ଆଞ୍ଚଲ ଅଛି, ଦେଖୁନ୍, ଏଟା ଆଞ୍ଚଲ। ଆଞ୍ଚଲ ଧଡ଼ି ରେଡରେ ଅଛି, ବଢ଼ିଆ ଲାଗୁଛେ। ଆଉ ବଢ଼ିଆ ହିଁ ଲାଗୁଛେ। ଅଶ୍ବିନୀ ପାଟ ପୁରା ଜାନା ମାନା ଶାଢ଼ୀ, ବହୁତ ହି ନମିତା ଅଗ୍ରୱାଲ। ବହୁତ ହି ଫେମସ କଲର, ଫେମସ ଡିଜାଇନ ଶାଢ଼ୀଟା ଆପଣମାନେ ନେଇପାରବେ। ଏଟା ଡିଟେଲ ଜାନବାର୍ ଲାଗି ଆପଣମାନେ ପଚରନ୍ ଫୋନ କରିକି। ତାରପରେ ଦେଖମା। ଏଟା ଦେଖୁନ୍, ସ୍କାଏ କଲରରେ। ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଟା ଫିର ବ୍ଲାଉଜ ପିସ୍ ୱାର୍କ ଆସବା। ଏଟାର ବ୍ଲାଉଜ ୱାର୍କ ଅଛି, ଦେଖମା। ଦେଖୁନ୍, ଗୁଲାପ କଢ଼ି ମାନେ ଅଛେ। ଏଟାର ପ୍ରାଇସଟା ଆସବା 16,500। 16,500 ଟଙ୍କା। ଦେଖୁନ୍, କେତେ ବଢ଼ିଆ ପିଓର ପାଟ ଶାଢ଼ୀଟା ଆପଣମାନେ ନେଇପାରବେ। ଏଟା ଗୋଟେ ଦେଖୁନ୍, ୟୁନିକ୍ ପ୍ୟାଟର୍ନ ପୁରା। ନ୍ୟୁ ପ୍ୟାଟର୍ନ ଦେଖୁନ୍ ସବଟା। ଏଟା ବି ସେ 16,500 ପଡ଼ବା। କେତେ ସପ୍ଟାର ଡିଜାଇନ ଦେଖୁନ୍, କଲରଫୁଲ ଅଛେ ଶାଢ଼ୀଟା। ବି 16,500 ପଡ଼ବା। ଦେଖୁନ୍, ଏଟା ଆଞ୍ଚଲ। ଏଟା ତାର ବଡିଟା। ବଡି ଦେଖୁନ୍। ପିଓର ପାଟ ଦେଖୁନ୍, ଆପଣ ନେଇପାରବେ ମାତ୍ର 16,500 ଟଙ୍କାରେ। ଦେଖୁନ୍, ପିଓର ପାଟ ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ, ଆଉ ସବୁ ଡିଫରେଣ୍ଟ ଡିଫରେଣ୍ଟ କଲେକ୍ସନ ମାନେ ଆପଣମାନେ ତାଙ୍କ ଦୁକାନ ନେଇପାରବେ। ତାଙ୍କ ଦୁକାନ ହେଲା ବ୍ଲାକ୍ କଲରରେ। ତାଙ୍କର ଦୁକାନର ନାଁ ସୌଭାଗ୍ୟଶ୍ରୀ। ବି ବହୁତ ଡିମାଣ୍ଡ କରସନ୍। ଟେରାକୋଟାର ଚକ୍ର ଡିଜାଇନ ଅଛେ। ରାଉଣ୍ଡ ଟେରାକୋଟାରେ ଅଛେ, ବଢ଼ିଆ ଲାଗବା ଏଟା ବି। ଦେଖୁନ୍, ଆଞ୍ଚଲଟା ଦେଖୁନ୍, ପୁରା ଫୁଲ ଟିସୁର ଲୁକ୍ ଆସବା ଏଟା ବି। ଆଉ ଏଟା ତାର ବଡିଟା ଦେଖୁନ୍, ପୁରା ଫୁଲ ଟିସୁ ଲେଖା ହିଁ ଲାଗୁଛେ। ଏଥିରେ ବ୍ଲାଉଜ ପିସ୍। ପ୍ରାଇସଟା 15,000 ଟଙ୍କା। 15,000 ଟଙ୍କାରେ ଦେଖୁନ୍, ଆପଣମାନେ ପୁରା ହୋଲସେଲ ରେଟ୍ରେ ଦେଖୁନ୍, ଆପଣମାନେ ନେଇପାରବେ। ପିଓର ପାଟ ଶାଢ଼ୀ ମାନେ ଦେଖୁନ୍, କେତେ ଶସ୍ତା ଦାମରେ ମିଲି ଯାଉଛେ। ଆଉ ଗୋଟେ ଦେଖୁନ୍, ଏଟା ସୁମତି ରଜ ଅଫରରେ ବୋଲି ଦେଖୁନ୍, ଏତ୍କି ଶସ୍ତାରେ ମିଲୁଛେ, ନା ତ ଏତ୍କି ଶସ୍ତାରେ ଏଇ ଶାଢ଼ୀ ମାନେ ଆପଣମାନେ କାଇଁ ଖୋଜବେ? 18,000, 19,000 ହେନ୍ତା। ହେନ୍ତା ରେଟ୍ ହିଁ ଲାଗ୍ସି। ଦେଖୁନ୍, ରଜ ଲାଗି ଦେଖୁନ୍, ସ୍ପେଶାଲ ଡିସକାଉଣ୍ଟେଡ ରେଟ୍ରେ ମିଲି ଯାଉଛେ। ଏଟା ଦେଖୁନ୍ ଆଞ୍ଚଲ, ଆଉ ଏଟା ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମାତ୍ର ଗୁଟେ ହପ୍ତା ଲାଗି ଏ ଅଫରଟା ଲାଗିଛେ। ଏଟାର ପ୍ରାଇସ୍? ଏଇଟା ଦେଖୁନ୍, 16,500 ଟଙ୍କା ପଡ଼ବା। ପିସ୍ ଅଛି। 16,000 ଟଙ୍କା। 16,000 ଟଙ୍କା। ଦେଖୁନ୍, ଆପଣଙ୍କର ସ୍ପେଶାଲ ଅଫର, 16,000 ଟଙ୍କା। ଦେଖୁନ୍, ପିଓର ପାଟ। ମାତ୍ର 16,000 ଅଛି ଏଟା ବି। ତାରପରେ ଦେଖମା। ଆଉ ଏଟା ବି ଦେଖୁନ୍, ଏଟା ଲାଇଟ୍ କଲର ଉପରେ। ଦେଖୁନ୍, ସ୍କାଏ ଧଡ଼ି ଆଞ୍ଚଲ ଆସବା, ସ୍କାଏ କଲରରେ। ଏଟା ଦେଖୁନ୍ ଆଞ୍ଚଲ। ଆଉ ଲ୍ୟାଭେଣ୍ଡର କଲର ଅଛି ତାର। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, କଲରଫୁଲ ଲାଗୁଛେ ଶାଢ଼ୀଟା। 16,500 ଟଙ୍କା। ଏଇଟା ବି ଦେଖୁନ୍, 16,500 ଟଙ୍କାରେ ନେଇପାରବେ ପିଓର ପାଟ ଶାଢ଼ୀ। ଆଉ ଗୋଟେ ଦେଖୁନ୍, ଲେମନ ଗ୍ରୀନରେ ପର୍ପଲ କଲର ଧଡ଼ି ଆଞ୍ଚଲ। ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ତାର ବଡି ସାଇଡ। ବଡି ସାଇଡ ଦେଖୁନ୍, କେତେ ବଢ଼ିଆ କଲରରେ ଅଛେ। ଏଟାର ପ୍ରାଇସ୍ ବି 16,500। 16,500 ଟଙ୍କା। ଏଇଟା ଗୋଟେ ଦେଖୁନ୍। ପେରେ ପେରେ ମଡେଲ ଅଛେ, ସପ୍ଟା ଡିଜାଇନ ଅଛେ। ସପ୍ଟା ଡିଜାଇନ ପେରେ ପେରେ ମଡେଲ। ବହୁତ ବଢ଼ିଆ ଲାଗୁଛେ, ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ ଅଛି ଏଟା। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ବଢିଆ, ବହୁତ ହି ବଢ଼ିଆ ଦିଶୁଛେ। ଦେଖୁନ୍, ସବକନୁ ଜବରଦସ୍ତ ଲାଗୁଛେ, ୟୁନିକ୍ ହିଁ ଲାଗୁଛେ। 16,000 ଟଙ୍କା ମାତ୍ର। ରେଟ୍ ବି ଶୁନୁନ୍, ଦେଖୁନ୍, ମାତ୍ର 16,000 ଟଙ୍କା। ଦେଖୁନ୍, ପୁରା ଅଫର ରେଟ୍ରେ ଆପଣମାନେ ନେଇପାରବେ। ପୁରା ପୋଷାବା ଆପଣଙ୍କୁ। ଦେଖୁନ୍, ୟେଲୋ ଗ୍ରୀନ। ୟେଲୋ କଲର ଅଛେ, ଦେଖୁନ୍ ନା, କେତେ ବଢ଼ିଆ ଲାଗୁଛେ, ଦେଖୁନ୍, ପିଓର ପାଟ। ଆସୁଛେ ଶାଢ଼ୀରେ, ଦେଖୁନ୍। ଏ ଦେଖୁନ୍ ତାର। ଏ ଦେଖୁନ୍ ଆଞ୍ଚଲ। ଏଟା ତାର ବଡିଟା। 15,500। ଆଉ ଏତାର ବ୍ଲାଉଜ ପିସ୍ ୱାର୍କ ଥାଇକରି 15,500 ଟଙ୍କାରେ ଦେଖୁନ୍। ପୁରା ଶସ୍ତା ଅଛି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି 15,500 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବେ ପୋଷାବା। ଆଉ ଗୋଟେ ଦେଖୁନ୍ ଏଟା। ଗ୍ରୀନ କଲରରେ। ଗ୍ରୀନ କଲରରେ ଜଙ୍ଗଲ ଡିଜାଇନ ହେଇଛେ। ଏଟା ବି ମାଛ ଧଡ଼ିରେ ଅଛେ। ଏଟାର ମାଛ ଧଡ଼ି ଅଛେ, ଏଟା ଆଞ୍ଚଲ ଆସବା। ଏଟା ତାର ବଡିଟା ଦେଖୁନ୍, ବଢ଼ିଆ ସାଇନିଂ। ବ୍ଲାଉଜ ପିସ୍ ୱାର୍କରେ ଅଛି ଏଟା। ବ୍ଲାଉଜ ପିସ୍ ୱାର୍କରେ ଆସବା। 17,000 ଟଙ୍କା। ଦେଖୁନ୍, ରେଟ୍ ମାତ୍ର ଶୁନୁନ୍, ମାତ୍ର 17,000 ଟଙ୍କାରେ ମାଛ ଧଡ଼ିରେ ଥାଇକରି ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା ପିଓର ପାଟର ସୁମତି କଲରରେ ଅଛେ ଦେଖୁନ୍। ଏଟା ବି ଡବଲ ବର୍ଡର ମାଛ ଧଡ଼ିରେ ଅଛେ। ସ୍କାଏ କଲରରେ ଅଛେ। ସ୍କାଏରେ ବ୍ଲୁ ଧଡ଼ି ଆସବା, ଡବଲ ଧଡ଼ି ଅଛେ। ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ତାର ବଡି। ଏଟା ତାର ବଡି ସାଇଡଟା ଦେଖୁନ୍। 17,000 ଟଙ୍କା। 17,000 ଟଙ୍କା ରହବା। ଦେଖୁନ୍, ଡବଲ ଧଡ଼ି ଥାଇକିରି ବି 17,000 ରହବା। କଟନ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଯେନ୍ଟା। ସମ୍ବଲପୁରୀ ଉପରେ ଦେଖୁନ୍, ଏଟା ଷ୍ଟାର ସପ୍ଟାରେ ଆସିଛେ, ନୂଆ ଡିଜାଇନ। ଡବଲ ଷ୍ଟାର ସପ୍ଟା ଅଛେ ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଦେଖୁନ୍, ଝୁଟି ଡିଜାଇନରେ ଅଛେ। ଆଉ ବଡିରେ ଦେଖୁନ୍, ଡବଲ ଷ୍ଟାର ସପ୍ଟା, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ମାତ୍ର 10,000 ଟଙ୍କା। କେତେ କହିଲେ? 10,000, 11 ପାଞ୍ଚ ଅଛି। 10,000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ଡବଲ ଷ୍ଟାର ସପ୍ଟା। 10,000 ନାଇଁ କହ। ଅଫର ଛାଡ଼ମା କେଁ? ହଁ। କେତେ ଦେମା? କେତେ ଦେବ କହ? 9500 କହ। 9500 ଟଙ୍କାରେ ଦେଖୁନ୍, ଆପଣଙ୍କର ସ୍ପେଶାଲ। 9500 ଟଙ୍କା। ଦେଖୁନ୍। ରଜ ସ୍ପେଶାଲ। ରଜ ଲାଗି ସ୍ପେଶାଲ ଦେଖୁନ୍, ଆପଣଙ୍କର ଆଉ 500 ଟଙ୍କା ଆଜ୍ଞା ଡିସକାଉଣ୍ଟ କରିଦେଲେ। 11,000 ଶାଢ଼ୀ ଦେଖୁନ୍, 9500। 5 ଅଛି। ଏଇଟା ଗୋଟେ ଦେଖୁନ୍, 9800 ର ଅଛେ, କେତେରେ ଦେମା ଯେ କହମା। ଦେଖୁନ୍, ଏଇଟା ତାର ଆଁଚଲ। 9000 ରେ ଦେବାର କଥା, 8800। ଆଉ ବଡି ଦେଖୁନ୍। 8800। 8800 ଟଙ୍କା ଦେଖୁନ୍, 9000 କେ କମ୍ ସେ କମ୍ ଦେବାର କଥା, ଲେକିନ୍ 8800 ଟଙ୍କାରେ ଦିଆ ହଉଛେ। ଏଇଟା ଗୋଟେ ଦେଖୁନ୍। ସାଇନିଂ ପ୍ୟାଟର୍ନରେ। ଚଉଡ଼ା ବର୍ଡର। ପରି ଶାଢ଼ୀ। ପରି ଶାଢ଼ୀ ଦେଖୁନ୍। ଦେଖୁନ୍, ଏଇଟା ତାର ଆଁଚଲ ବି ରାଉଣ୍ଡ ବଟରଫ୍ଲାଏ ଅଛେ। ଆଉ ବଡିଟା ଦେଖୁନ୍। ଏଇଟା ଦେଖୁନ୍, ପରି ଗୋଟେ କଫି କଲର ଅଛି, ଏଇଟା ବ୍ଲାକ୍ ନୁହେଁ। ବଟରଫ୍ଲାଏ। ବଟରଫ୍ଲାଏ ଉଡ଼େଇକି ଦେଖୁନ୍ କେତେ ବଢ଼ିଆ କନସେପ୍ଟ ଅଛେ, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ଏଇ ଧଡ଼ିର ଚାଲୁଛେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ଛଅ ଧଡ଼ିରେ। ଛୋଟ ଛୋଟ ଟେରାକୋଟାରେ ଦେଖୁନ୍, କେନ୍ତା ମାଲ ଗୁଥଲା ଲେଖେ ହେଇଛେ, କେତେ ବଢ଼ିଆ ଲାଗୁଛେ ଏଇଟା ବି ଦେଖୁନ୍। ଦେଖୁନ୍, ଏଟାର ଆଁଚଲ। ଏଟାର ବ୍ଲାଉଜ ପିସ୍ ୱାର୍କ ଅଛି ବୋଧେ। ବ୍ଲାଉଜ ପିସ୍ ତାର ୱାର୍କ ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ବ୍ଲାଉଜ ପିସ୍ ୱାର୍କ ହେଇକରି। ନାଇଁ ନା। ଏ ବ୍ଲାଉଜ ପିସ୍ ୱାର୍କ। 7200 ଟଙ୍କା। 7200 ଟଙ୍କା। କଲେକ୍ସନ ତାକର କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ କେବେ ଦେଖେଇ ନା ପାରୁ। ଚାର୍ ପାଞ୍ଚଟା ଦେଖାମା, ଭିଡିଓ ତ ଲମ୍ବା ହେଇଗଲା ନା। ଏଇଟା ଦେଖୁନ୍, ଟେରାକୋଟା ଡିଜାଇନ, ପରଭା ଡିଜାଇନ, ଏଇଟା ପୁରା ଫାଇନ୍ ଟେରାକୋଟା। ଡିମାଣ୍ଡିଂ ଶାଢ଼ୀଟା, ଏଇଟା ବି ଅର୍ଡର ଥିଲା କେତେ, ସାବିତ୍ରୀରେ ନା ଆସି, ସାବିତ୍ରୀ ନାଇଁ ମିଲୁଥାଏ। ଦେଖୁନ୍। ଇହାନି ଦେଖୁନ୍, ଯାହାକେ ଦରକାର, ଯେନ୍ ମାନେ ଅର୍ଡର କରିଦେଲେ ନାଇଁ ପାଇତେ, ସେମାନେ ଇହାନି ଆରାମ ସେ ମାତ୍ର 7000 ଟଙ୍କାର। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ, ମାତ୍ର 7000 ଟଙ୍କାରେ ମିଲୁଛେ ବେଲେ ଆପଣମାନେ କାଏଁ ହେଲେ ନେଇଯିବେ ଦୁସରା ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍, ଛଅ ଧଡ଼ିରେ, ଗ୍ରୀନ ୟେଲୋ। ଗ୍ରୀନ ଆଉ ୟେଲୋରେ ଅଛେ ଦେଖୁନ୍। ଦେଖୁନ୍, ଏଟାର ଫୁଲ ବଡି। ଏଟାର ଆଁଚଲଟା କାହିଁ ହେଲା? ଆଁଚଲଟା ଏଟାର ଭିତରେ ଫୋଲ୍ଡିଂ ହେଇଛି। ଦେଖୁନ୍, ଆଁଚଲଟା ଭିତରେ ରହିଯାଇଥିଲା। ଆଁଚଲ ଆସବା। 7000 ଟଙ୍କା ମାତ୍ର। ଦେଖୁନ୍, ମାତ୍ର 7000 ଟଙ୍କା। ଦେଖୁନ୍, ବହୁତ ହି ବଢ଼ିଆ ଜବରଦସ୍ତ ଲାଗୁଛେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ଦୀପ ଡିଜାଇନ, ତାର ଆଗରୁ ପିଙ୍କ କଲରରେ ଆସିଥିଲା। ପାଞ୍ଚଟା ଧଡ଼ିରେ ଅଛେ। ଦେଖୁନ୍, ଏଇଟା ତାର ଆଁଚଲ। ଆଉ ଏଇଟା ତାର ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ। 7000 ଟଙ୍କା ହିଁ ଆସବା। 7000 ଟଙ୍କାରେ ଆସିଯିବା। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଇଟା ସୁମତି ଆଉ ବ୍ଲାକ୍ କଲର। ଚଉଡ଼ା ଧଡ଼ିରେ ଅଛେ ଦେଖୁନ୍। ଦେଖୁନ୍, ଏଇଟା ତାର ଆଁଚଲ। ଫୁଲ ବଡିଟା। ତାର ଫୁଲ ବଡିଟା ଦେଖୁନ୍। 8000 ଟଙ୍କା ଆସବା ଏଇଟା। ମାତ୍ର 8000 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଆଉ ଏଇଟା ଗୋଟେ ଦେଖୁନ୍, ନବକୋଠି ପ୍ୟାଟର୍ନରେ। ନବକୋଠିର ପିଓର ସମ୍ବଲପୁରୀ ଶାଢ଼ୀରେ ଅଛେ। ଦେଖୁନ୍, ଧଡ଼ି କମ୍ ଅଛେ, ଚଉଡ଼ା ଧଡ଼ିରେ ଅଛେ ଫେର୍। ଦେଖୁନ୍, ତାର ଆଁଚଲଟା ବି କେତେ ଫାଇନ୍ କାମ ହେଇଛେ, ବଢ଼ିଆ ଲାଗବା ଏଇ ଶାଢ଼ୀ। ଆଉ ବଡିଟା ବି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ନବକୋଠିରେ। 7500 ଟଙ୍କା। ମାତ୍ର? ମାତ୍ର 7500। 7500 ଟଙ୍କା। ଦେଖୁନ୍, ପୁରା ଅଫର ରେଟ୍‌ରେ ମିଲୁଛେ। ଦେଖୁନ୍, ବହୁତ ହି ଶସ୍ତା ଫାଇନ୍ କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍ ଆଜିର ଲାଷ୍ଟ କଲେକ୍ସନ। ଦେଖୁନ୍, ଲାଷ୍ଟ କଲେକ୍ସନ ଆଜିର। ଏଇଟା ଗଙ୍ଗା ଯମୁନା। ଗଙ୍ଗା ଯମୁନା ପରେ ଗଙ୍ଗା ଯମୁନା ଗାମଛା ଯେ ନାଇସି। ହଁ, ହେନ୍ତା ଧଡ଼ିଟା ଅଛି। ଧଡ଼ିଟା ଗଙ୍ଗା ଯମୁନା ହେଇଛି ଦେଖୁନ୍। ଏଇଟା ଦେଖୁନ୍, ଆଁଚଲଟା ବି ଦେଖୁନ୍, ଗୋଟେ ଅଲଗା ଟାଇପର ଚକ୍ର ଅଛି ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। ହାଫ୍ ଡିଜାଇନରେ କରାହେଇଛି ଚକ୍ରଟା ବି। ବଡିରେ। ଏଟା ତାର ବଡିରେ ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍, ଆପଣମାନେ ଦେଖିଲେ ହିଁ ଜାନି ପାରୁଥିବେ। ଆମକୁ ସେଠି 7000 ଟଙ୍କା ଆସବା। ଦେଖୁନ୍, କେତେ ଦେଖୁନ୍, ବର୍ଡରଟା ଏଇଟା ଅଲଗ ଅଲଗ ଅଛି, ବ୍ଲୁ ଆଉ ରେଡ୍ ଅଛି, ହେଥିଲାଗି ଗଙ୍ଗା ଯମୁନା ଏଟା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଆପଣମାନେ ମାତ୍ର 7000 ଟଙ୍କାରେ ନେଇ ପାରବେ। ଆଉ ବି ବହୁତ ସାରା କଲେକ୍ସନ ଅଛି, ଲେକିନ୍ ସବୁ କଲେକ୍ସନ ଦେଖା ନାହିଁ, ଭିଡିଓଟା ଯେହେତୁ ଅଲରେଡି ଲମ୍ବା ହେଇଗଲାନ। ଆପଣମାନେ ଭିଜିଟ କରୁନ୍ ଯେ ତାଙ୍କର ଦୁକାନକେ ଆସିକରି ଆଉ ବି କଲେକ୍ସନ ବାଛି ବାଛି ନେଇ ପାରବେ। ଆଉ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍ ଇ ଡ୍ରେସ୍ ମାନେ, ଇ ଶାଢ଼ୀ ମାନେ, ଆପଣମାନେ ସ୍କ୍ରିନଶଟ କରି ଉପରେ ଦେଇଥିବା ନମ୍ବର ସ୍କ୍ରିନଶଟ ପଠେଇକରି ଆଡଭାନ୍ସ ପେମେଣ୍ଟ ଦେଇକରି ଅଛି, ବଟ୍ ଦେଖାମା ଆମେ ନେକ୍ସଟ ଭିଡିଓରେ। ଗଲା ଭିଡିଓରେ ବି ଦେଖା ହେଇଥିଲା, ଆଘର ଭିଡିଓରେ ବି ଦେଖା ଆଘର ଭିଡିଓରେ ବି ଦେଖା ହେଇଥିଲା। ଆଉ ନେକ୍ସଟ ଭିଡିଓରେ ବି ଫେର୍ ଦେଖା ହେବା, ଯଦି ଆପଣମାନେ ଡିମାଣ୍ଡ କରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।